ଜୁହାର, ବିଏନ୍ ନ୍ୟୁଜ୍‌ରେ ସ୍ୱାଗତ। ଆଜି ଆମେ ଅଛୁଁ ବରପାଲିର ଓଡ଼ିଆପଡ଼ା ୱାର୍ଡ ନମ୍ବର 4। ଆମେ ଯାହା ଘରେ ଅଛୁଁ, ସେ ବାବୁ ଆମର ସାମ୍ନାରେ ବସିଛନ୍, ତାଙ୍କର ନାଁ ହଉଛେ ନିତେଶ ରଞ୍ଜନ ମେହେର। ତାଙ୍କର ଭିତରେ ବହୁତଟେ ପ୍ରତିଭା ଭରିକରି ଅଛେ। ଆଜି ପର୍ଯ୍ୟନ୍ତ ସେଟା ଲୁକାୟତ ହିସାବରେ ଥିଲା, କିନ୍ତୁ ବିଏନ୍ ନ୍ୟୁଜ୍‌ରେ ଆପଣମାନେ ଜାନିପାରବେ ଯେ ସେ କେଡ଼େ ବଡ଼ ମହାନ କଳାକାରଟେ ଆନ୍। ଆସୁନ୍ ଜାନମା ତାଙ୍କର ମୁହଁନୁ ତାଙ୍କର କଥା। ଆପଣଙ୍କର ନାଁ ପରିଚୟ ଦଉନ୍। ମୋର୍ ନାଁ ନିତେଶ ରଞ୍ଜନ ମେହେର। ମୁଇଁ ବରପାଲି ୱାର୍ଡ ନମ୍ବର 4ର ବାସୀ। ଆପଣ ପଢୁଛନ୍? ହଁ ସାର୍। କେତେ ପଢୁଛନ୍, କେନ୍ କଲେଜରେ ପଢୁଛନ୍, କାଣା ଟିକେ କହୁନ୍। ମୁଇଁ 12th ପଢୁଛେଁ ବିକାଶ ହାୟର ସେକେଣ୍ଡାରୀ ସ୍କୁଲରେ। ବିକାଶ ବେଲେ ବରଗଡ଼ରେ? ବରଗଡ଼ ସାର୍। ଆପଣଙ୍କର ପାଖେ ଏତେ ମେଡାଲ, କପ୍, ସିଲ୍ ସବୁ ପଡ଼ିଛେ, ଇଟା ସବୁ କେନ୍ କେନ୍ ବାବଦ ଆପଣ ପାଇଛନ୍ କହୁନ୍। ଇ ମେଡାଲ ମାନେ ସବୁ ମୁଇଁ ଷ୍ଟେଟ୍, ଡିଷ୍ଟ୍ରିକ୍ଟ, ନ୍ୟାସନାଲ୍ ଆଉ ଏନ୍ତା ବ୍ଲକ୍ ଲେଭେଲରେ ମୁଇଁ ପାଇଛେଁ। ଏଇଟା ବହୁତ ଅଲଗା ଅଲଗା ଗେମ୍‌ରେ ମୁଇଁ ପାଇଛେଁ, ଯେନ୍ତା କି ଡିଷ୍ଟ୍ରିକ୍ଟ ସ୍ପୋର୍ଟସ ଆସୋସିଏସନ୍ ବଲାଙ୍ଗୀରରେ ହଉଥିଲା, ସେନୁ ପାଇଛେଁ ମୁଇଁ କେତେଟା ମେଡାଲ, ଆଉ କେତେଟା ମେଡାଲ ଏନ୍ତା ସ୍ପୋର୍ଟସ ଆସୋସିଏସନ୍ ମାନକୁ ବି ମୁଇଁ ପାଇଛେଁ। ଆଉ ମୋର୍ ଯେନ୍ ଖାସିୟତ ହଉଛେ ଫେନ୍ସିଂ, ତଲୱାର ବାଜି ଯେନ୍ଟା କୁହାଯାଉଛେ, ସେଥିରେ ମୁଇଁ ଷ୍ଟେଟ୍ ଆଉ ନ୍ୟାସନାଲ୍ ଖେଲିକରି ଆସ୍ଲି ନ। ଇଟା ଯେନ୍ଟା 2018ରୁ ମୁଇଁ ଷ୍ଟାର୍ଟ କରିଥିଲି ଫେନ୍ସିଂ, ନ୍ୟାସନାଲ୍ ଖେଲିଥିଲି ସବ୍ ଜୁନିୟର ଲେଭେଲ୍ କଟକରେ। ଆଉ ଇଥର ହଉଥିଲା ନଭେମ୍ବର 1ରୁ ନଭେମ୍ବର 7 ତକ୍ ହଉଥିଲା ଷ୍ଟେଟ୍ ଫେନ୍ସିଂରେ। କେନ୍ ଜାଗାରେ? ବଲାଙ୍ଗୀର ଡିଷ୍ଟ୍ରିକ୍ଟ, କିସ୍ କ୍ୟାମ୍ପସ୍‌ରେ ହଉଥିଲା। ସେଥିରେ ମୁଇଁ ଭାଗ ନେଇକରି ବଲାଙ୍ଗୀର ବରଗଡ଼ ଡିଷ୍ଟ୍ରିକ୍ଟର ଗୁଟେ ନ ମୁଇଁ ଛାତ୍ର ଯେନ୍ଟା କି ସିଲଭର ମେଡାଲ ପାଇଥିଲି। ମୋର୍ ଇଭେଣ୍ଟ ଥିଲା ଫଏଲ୍ ଜୁନିୟର ଲେଭେଲରେ। ହଁ, ହଁ। ବେଲେ ହେଥିରେ ଆପଣ ସିଲଭର ମେଡାଲ ପାଇଲେ? ହଁ ସାର୍। ମାନେ ରୌପ୍ୟ ପଦକ। ଆଉ କାଣା କାଣା ପାଇଲେ? ଆଉ ଏଇଟା ଗୋଟେ ମେରିଟ୍ ସାର୍ଟିଫିକେଟ୍ ଗୋଟେ ପାଇଛେଁ ସାର୍, ଯେନୁ। ଆଚ୍ଛା ନିତେଶ ବାବୁ, ଇଏ ତଲୱାରବାଜିର ସଉକ କେନ୍ତା କରି ହେଲା ଆପଣଙ୍କୁ? ଏଇଟା ସାର୍ 2018ରେ ଯେତେବେଲେ ଆମେ ଷ୍ଟାର୍ଟ କରିଥିଲୁ, ଆମର୍ ସ୍କୁଲରେ ଯେତେବେଲେ ଗୋଟେ କ୍ୟାମ୍ପରେ ଷ୍ଟାର୍ଟ ହେଇଥିଲା, ସେତେବେଲେ 2018ରେ ଆମେ ଷ୍ଟାର୍ଟ କରିଥିଲୁ। କେନ୍ ସ୍କୁଲ? ଓମ୍ international school. କେନ୍ ଜାଗା? ଆମର୍ ପାଟନାଗଡ଼ରେ ଅଛେ ସାର୍, ସେନୁ ମୁଇଁ ରହୁଥିଲି। ଆଉ ସେନୁ ଗୁଟେ କ୍ୟାମ୍ପ ଆସିଥିଲା, ସେ କ୍ୟାମ୍ପରେ ଆମେ ପାର୍ଟିସିପେଟ୍ କରିକରି ଆମର୍ ଇଣ୍ଟରେଷ୍ଟ ବଢ଼ିଥିଲା। ସେଇଥିରୁ ଆମେ ନ୍ୟାସନାଲ୍ ଖେଲି ଯାଇଥିଲୁ। ହଁ, ହଁ। ଆଚ୍ଛା, ଇଏ ଫେନ୍ସିଂ ତଲୱାରବାଜିର ଆପଣଙ୍କର ଗୁରୁ କିଏ ଆନ୍? ମୋର୍ ଗୁରୁ ଓଡ଼ିଶା ଷ୍ଟେଟ୍‌ର କୋଚ୍ ସୁକାନ୍ତ ସେଠ ଆଉ କରିଶ୍ମା ରାଉତ ମୋର୍ କୋଚ୍ ଥିଲେ। 2018ରୁ ସେ ମତେ ଏକା ଇ ଫେନ୍ସିଂ ବାବଦରେ ଶିଖେଇଥିଲେ। କେନ୍ ଜାଗାରେ? ଓମ୍ ଇଣ୍ଟରନ୍ୟାସନାଲ୍ ସ୍କୁଲ ପ୍ଲେଗ୍ରାଉଣ୍ଡରେ। ଆଚ୍ଛା, ଠିକ୍। ଆମେ ଯାହା ଦେଖବାକୁ ପାଇଲୁ, ସ୍ପୋର୍ଟସ ଉପରେ ଆପଣଙ୍କର ବିଶେଷ ଧ୍ୟାନ ଅଛେ। ବହୁତଟେ ମେଡାଲ, କପ୍, ସିଲ୍ଡ ଆର୍ ସିଲଭର ମେଡାଲ ବି, ସାର୍ଟିଫିକେଟ୍ ବି ପାଇଲେନ। ପାଠ ଉପରେ ଆପଣଙ୍କର ଧ୍ୟାନ ଲାଗୁଛେ ନା ନାଇଁ? ହଁ ସାର୍, ପାଠ ଉପରେ ବି ଧ୍ୟାନ ଲାଗୁଛେ। ସେ ମୁଇଁ କୋ-କରିକୁଲାର ଆକ୍ଟିଭିଟିଜ୍‌କେ ବି ଧ୍ୟାନ ଦେସି ଆଉର୍ ଏକାଡେମିକ୍ ଷ୍ଟଡିଜ୍‌କେ ବି ମୁଇଁ ଧ୍ୟାନ ଦେସି। ଭବିଷ୍ୟତରେ ଆପଣଙ୍କର କାଣା ବନବାର ଇଚ୍ଛା ଅଛେ? ଡକ୍ଟର ବନବେ, ଇଞ୍ଜିନିୟର ବନବେ, ସ୍ପୋର୍ଟସମ୍ୟାନ ବନବାର ଇଚ୍ଛା ଅଛେ, କାଣା ଅଛେ? ମୁଇଁ ଯଦି ଗଭର୍ନମେଣ୍ଟ ସପୋର୍ଟ କି କିଛି ସପୋର୍ଟ ମିଲବା ବେଲେ ମୁଇଁ ଦେଶକେ ବି, ଦେଶର ନାଁ ବି ରୋଶନ କରବାର୍ ଲାଗି ଚାହେମି। କେନ୍ଥିରେ? ଯେନ୍ସି ବି ସ୍ପୋର୍ଟସ ହଉ କିମ୍ବା ଫେନ୍ସିଂ ହେଲେ ବି ତାର୍ ଦେଶର ନାଁ ରୋଶନ କରବାର୍ ଲାଗି ଚାହେମି। ଯେନ୍ତା କି ଇହାନି ଲାଷ୍ଟ ୱିକ୍ ନଭେମ୍ବରରେ ଆମର୍ ନ୍ୟାସନାଲ୍ ଫେନ୍ସିଂ ଅଛେ, ସେଥିରେ କିଛି ସପୋର୍ଟ ମିଲବା ଗଭର୍ନମେଣ୍ଟ ତରଫରୁ ବୋଲେ ସେଥିରେ ମୁଇଁ ଆଗକେ ଯାଇକରି ପାର୍ଟିସିପେଟ୍ କରିକରି ଦେଶର, ଓଡ଼ିଶାର ନାଁ ବି ରୋଶନ କରିପାରମି ମୁଇଁ। ତ ପାଠ ଉପରେ କେନ୍ତା କରବେ? କେନ୍ ପ୍ରଫେସନ୍ ଆପଣ ବାଛବାକୁ ଚାହୁଁଛନ୍? ଡକ୍ଟର ହେବେ, ଇଞ୍ଜିନିୟର ହେବେ କି ଆର୍ କାଣା ହେବାକୁ ଚାହୁଁଛନ୍? ନା, ଇଞ୍ଜିନିୟର ହେବାର୍ ଲାଗି ଚାହୁଁଛେଁ ସାର୍। ମାନେ ଇଞ୍ଜିନିୟରିଂ କରବା ସାଙ୍ଗେ ସାଙ୍ଗେ ସ୍ପୋର୍ଟସ ଉପରେ ବି ଆପଣ କରିପାରବେ, ଯେକୌଣସି ସ୍ପୋର୍ଟସର ଆପଣଙ୍କୁ ଦେଲେ ବି। କ୍ରିକେଟ ହଉ କି ଫୁଟବଲ ହଉ, ଜାଣା ବି? ହଁ ସାର୍, ସବୁ ସ୍ପୋର୍ଟସ। ଫେନ୍ସିଂରେ ବି? ହଁ ସାର୍। ଆଚ୍ଛା, ଆଜିର ଯୁବପିଢ଼ିକେ ଆପଣ କାଣା ସନ୍ଦେଶ ଦେବାକୁ ଚାହୁଁଛନ୍? ମୁଇଁ ଚାହୁଁଥିଲି କି ଯେତେ ବି ନ୍ୟୁ ଜେନେରେସନ୍, ଅପକମିଂ ଜେନେରେସନ୍ ଆମର୍ ଅଛନ୍, ତାଙ୍କୁ ମୁଇଁ ଇଟା ସଲାହ ଦେବାର୍ ଲାଗି ଚାହୁଁଛେଁ କି କିଛି ବି କରୁନ୍, ପଢ଼ାପଢ଼ି କି ସ୍ପୋର୍ଟସ, ଯେନ୍ଥିରେ ବି ଆଗକେ ଯିବାର୍ ଲାଗି ଚାହୁଁଛନ୍ ଯୋନ୍ କି, କିମ୍ବା ନିଶା ମଦ ପାନି ଛାଡ଼ିକରି ସେଟା ସେଇ ଜାଗାରେ ଦୂର୍ ଯାଇକରି ଆମର୍ ସ୍ପୋର୍ଟସ କି କେନ୍ସି ବି ପଢ଼ା, କେନ୍ସି ବି ସ୍ପୋର୍ଟସକେ ଫୋକସ୍ କରିକରି ନିଜର୍ କ୍ୟାରିୟର୍ ନିଜେ ବନେଇକରି ଆଗକେ ଚାଲୁନ୍। ବହୁତ ସୁନ୍ଦର। ବାବୁ, ଆପଣଙ୍କର ନାଁ କହେବେ? ମୌସମୀ ରଞ୍ଜନ ମେହେର। ଆପଣ ନିତେଶ ମେହେରଙ୍କର କାଣା ଲାଗସନ୍? ଦାଦା। ଆପଣ ଦାଦା ହେନ୍ କି ସେ ଦାଦା? ସେ ଦାଦା। ସେ ଦାଦା। ଆପଣ କେତେ କ୍ଲାସ୍ ପଢୁଛନ୍? 5 କ୍ଲାସ୍। ଆଚ୍ଛା। ବେଲେ ଆପଣଙ୍କର ଦାଦାକୁ ଦେଖିକରି ଆପଣ ବି ଆଗକେ ଦାଦା ବାଗିର୍ ବନବାକେ ଚାହୁଁଛନ୍ କେଁ? ହଁ। ଆଚ୍ଛା, କାଣା ବନବାକେ ଚାହୁଁଛନ୍? କ୍ରିକେଟର। ହେଁ? କ୍ରିକେଟର। କ୍ରିକେଟର ହେବେ? ହଁ। ଦାଦା ତ ବହୁତଟେ ଗେମ୍ ଖେଲୁଛନ୍, ଫୁଟବଲ, କ୍ରିକେଟ, ଫେନ୍ସିଂ ସବୁ। ବେଲେ ଆପଣ କ୍ରିକେଟରେ ଆପଣଙ୍କର ରୁଚି ଅଛେ? ହଁ। ବେଲେ କ୍ରିକେଟ ଖେଲୁଛନ୍? ହଁ। ସ୍କୁଲରେ? ସ୍କୁଲରେ ଟିମ୍ ନାଇଁନ। ସ୍କୁଲରେ ଟିମ୍ ନାଇଁନ? ବେଲେ କେନ୍ ଜାଗାରେ ଖେଲସନ୍? ଫିଲ୍ଡରେ। ଫିଲ୍ଡରେ ଯାଇକରି ଖେଲସନ୍। ବ୍ୟାଟିଂ, ବୋଲିଂ କି ଅଲରାଉଣ୍ଡର କାଣା ଆପଣ? ଅଲରାଉଣ୍ଡର।